ନମସ୍କାର ଦର୍ଶକ ବନ୍ଧୁ। ଆଉ ଆମେ ତ ଆପଣମାନଙ୍କର ଅତି ସ୍ନେହ ଆଦରର ଶେଷଦେବ। ଆଉ ଆଜି ଆପଣମାନେ ସ୍କ୍ରିନରେ ବି ଦେଖିକିରି ଆପଣମାନେ ଜାଣୁଥିବେ ଯେ ଆଜି କାହାର ଅଗଣାରେ ଅଛୁଁ ଆମେ, କାହାର ଜାଗାରେ ଅଛୁଁ। ତ ସେଥିର୍ଲାଗି ମୋର୍ ସବସ୍କ୍ରାଇବର, ମୋର୍ ଯେତେ ବି ମୋର୍ ଦର୍ଶକ ଭାଇ ଭଉଣୀମାନେ ଅଛନ୍, ସମସ୍ତଙ୍କୁ ମୁଇଁ ଗୁଟେ ଖୁସିର କଥାରେ ଜଣାବାର୍ ଲାଗି ଚାହୁଁଛେଁ। ଗଲା ରାତି ଥିନୁ ଆମେ ନାଁ ବି ଧରୁଛେଁ ଆଜ୍ଞାଙ୍କର ନାଁ ଟିକେ, ସର୍ବେଶ୍ୱର ଭଇ ଆଜ୍ଞାଙ୍କର ଗାଁରେ ଥିଲୁ। ଆଉ ତାଙ୍କର ଗାଁରେ ଆମର୍ ଡଣ୍ ହେଲା। ଆଉ ଇଟା ତାଙ୍କର ଘରକେ ଆମେ ଇଟା ବୁଲି ଆସିଛୁଁ। ବହୁତ ଖୁସି ଲାଗଲା ଆମକୁ ବି ଆଜ୍ଞାକୁ ଦେଖିକି, ଯେହେତୁ ଗୁଟେ ବହୁତ ସୁନାମଧନ୍ୟ କଳାକାର। ତାମାନେ ଆମେ ଜନମ୍ ନେଇ ହେଇଥିମୁ ତ ସେତେ ଦିନର କଳାକାର। ଆର୍ ଆସୁନ୍, ଆମର୍ ଆଜ୍ଞା କାଣା କହୁଛନ୍ ଟିକେ, ତାଙ୍କର ତୁଣ୍ଡୁ ଟିକେ କିଛି ଦି ପଦ ଶୁନମା। ସାର୍, ନମସ୍କାର। ନମସ୍ତେ। ସାର୍, ଟିକେ କହିଦଉନ୍। ମୁଇଁ ମନେ ମନେ ବହୁତ ଖୁଜୁଥିଲି, କାଲି ବି କହିଛେଁ ଯେ ଯାହାକେ ଖୁଜୁଥିଲି ତାହାକେ ପାଇଲି ବୋଲିକରି। ଆଉ ଶେଷଦେବ ହଉଛନ୍ ମୋର୍ ଫେଭରାଇଟ୍ ତାମାନେ ଆର୍ଟିଷ୍ଟ ଡଣ୍ କଳାକାର ମାନଙ୍କର ଭିତରେ। ଆଉ ବ୍ରଜ ଦାକେ ମୁଇଁ ଯେନ୍ତା ରେସ୍ପେକ୍ଟ କରୁଥିଲି, ଭଲ ପାଉଥିଲି, ରସିକ ଆଜ୍ଞାକେ ଯେନ୍ତା ମୁଇଁ ସମ୍ମାନ କରୁଥିଲି, ସେନ୍ତା ମନେ ମନେ ଖୁଜୁଥିଲି ଆମର ଶେଷଦେବ ଭାଇକେ। ତାଙ୍କର ସାଙ୍ଗେ ସାଙ୍ଗେ ବହୁତ ସୁନ୍ଦର ସୁନ୍ଦର କଳାକାର ମାନେ ଅଛନ୍। ଆଉ ସବୁ ଯାକ ବହୁତ ବଢ଼ିଆ କଳାକାର ମାନେ। ମୁଇଁ ରାତି ଯାକ ସକାଳ ପିଆ ତକ ଦେଖିଛେଁ ଆଜି। ତ ମକେ ଲାଗଲା ଯେ ଏଇମାନେ ଭବିଷ୍ୟତର ଗୁଟେ ଗୁଟେ ଜୁଏଲ୍ସ ଆଉ ପଶ୍ଚିମ ଓଡ଼ିଶା ଲାଗି ରତ୍ନ। ତେଣୁକରି ମୁଇଁ ସେ ଭାଇମାନକେ ବି କହୁଛେ, ଅନୁରୋଧ କରୁଛେ, ଭାଇମାନେ ଏଡ଼େ ସୁନ୍ଦର ତାମାନେ ପରିବେଷଣ କରୁଥିବା ଗୁଟେ ଟ୍ରୁପଟେ ଆପଣମାନଙ୍କୁ ସମସ୍ତଙ୍କୁ ତାମାନେ ମୋର କଥାଟେ ରହେଲା ଯେ ଆପଣମାନେ ବିଚ୍ଛିନ୍ନ ନାଇଁ ହେଇକରି ଆମେ ଗୁଟେ ଜାଗାରେ ରହମା, ପରଫର୍ମ କର୍ମା। ଆଉ ଆମର୍ ମାଟିକେ, ଆମର୍ ଲୋକ୍ କଳାକେ, ଆମେ ଆମର୍ ସାହିତ୍ୟକେ ବହୁତ ସୁଦୃଢ଼ କର୍ମା, ବରକସିଆ କରିପାର୍ମା। ଆଉ ଯେହେତୁ ବହୁତ ଦିନର ପ୍ରତୀକ୍ଷିତ ଲୋକଟେ ମୁଇଁ ପାଇଲି, ଶେଷଦେବ ଭାଇକେ। ଆଉ ମୁଇଁ ତ ବହୁତ ଡଣ୍ ପ୍ରିୟ ଲୋକଟେ। ଆମର୍ ଗାଁରେ ଯେତେବେଳେ ହଉଥିଲା, ଆମେ ଛୁଆ ଛୁଆ ଥିଲୁ ଏତ୍କି ବେଲକେ ବି ମୁଇଁ ପ୍ରତ୍ୟେକ ତାମାନେ ମୋର ଇଣ୍ଟରଭ୍ୟୁରେ କହିଛେ ଯେ ମୁଇଁ ଆଘ ତାମାନେ ପଟି ପକାମି ଆର୍ ଆଘେ ବସିକରି, ଭୁଇଁନେ ବସିକରି ଆମେ ଦେଖମୁ, ଏଇଟା ମୋର ଅଭ୍ୟାସ ଅଛି ବୋଲିକରି ଆଜି ମୁଇଁ ବେସିକ୍ କନସେପ୍ଟକେ ବୁଝିଛେ। ମାଟି, ତାମାନେ କଳାକାର କାଣା, ମାଟି ଲୋକ୍ କଳା କାଣା, ସେ ଜିନିଷକେ ଆମେ ବୁଝିଛୁ, ଜାଣିଛୁ ବୋଲିକରି ଆପଣମାନଙ୍କର ଭଲ ପାଇବାର ପାଇଛୁ। ଆଉ ଏତେ ଦୂର ପତେ କାମ କରବାର ପ୍ରୟାସ ଚାଲିଛେ, ବନ୍ଦ ନାଇଁ ହୁଏ। ବୁଢ଼ା ହେଇଗଲେ ବି ଇ ପ୍ରୟାସଟା ଜାରି ରହବା। ଇ ଲୋକ୍ କଳାକେ ଯେନ୍ ଚକଚକାନୁ ଧରିକରି, ବରକସିଆ ଧରିକରି ଯେନ୍ ଚାଲିଛୁଁ, ଏଟା କେବେ ଛିଡ଼ି ନାଇଁ ଯାଏ। ଆଉ ନିହାତି ଭାବରେ ବହୁତ ଦିନ ପତେ ରହବା। ତ ତେଣୁକରି ମୁଇଁ ମୋର୍ ଭାଇମାନକେ, ଯେତେବେଳେ ଡଣ୍ କଳାକାର ଅଛନ୍, ମୋର୍ ପ୍ରିୟ କଳାକାର ମାନକେ, ଆଜି ତାମାନେ ଆମର୍ ଗାଁକେ ଝୁମେଇ ଦେଇଥିବାର, ରସେଇ ଦେଇଥିବାର କଳାକାର ମାନକେ ମୁଇଁ ଆପଣମାନକେ ସମସ୍ତଙ୍କୁ ନେହୁରା ହେଉଛେ, ଗୁଟେ ବଡ଼ ଭାଇ ହିସାବରେ ଆପଣମାନେ ସମସ୍ତେ ଏକଜୁଟ ହେଇକରି ରହନ୍। ଆଉ ଆପଣଙ୍କର ଯେନ୍ ଅନୁଷ୍ଠାନ ଅଛେ, ସେ ଅନୁଷ୍ଠାନ ଦୀର୍ଘଜୀବୀ ହଉ, ବହୁତ ବର୍ଷ ପର୍ଯ୍ୟନ୍ତ ବଞ୍ଚି ରହୁ। ମୁଇଁ ଆପଣଙ୍କୁ ଗୋଟେ ଛୋଟ ଉଦାହରଣଟେ ଦେମି। ମୋର୍ ଭବାନୀପାଟଣାରେ ପ୍ରତିଭା ସାଂସ୍କୃତିକ ବୋଲିକରି ଅନୁଷ୍ଠାନ ଅଛେ। ଆଜି ମୁଇଁ ଦୀର୍ଘ 22 ବର୍ଷ ହେଲା ଗୁଟେ ଅନୁଷ୍ଠାନରେ ଅଛେ, ଯେନ୍ ଅନୁଷ୍ଠାନକେ ଧରିକରି ଆମେ ଲଣ୍ଡନରେ ପରିବେଷଣ କରିଥିଲୁ, ଭାରତବର୍ଷର ବାହାରକେ ଯାଇକରି, ବିଦେଶରେ ଯାଇକରି ଯେନ୍ଟା ଆମେ ପରିବେଷଣ କଲୁ। ତ ଆମେ କାଣା ହେବା, ଦୀର୍ଘଜୀବୀ ହେଲେ ଆମେ ଆମର୍ ଅନୁଷ୍ଠାନକେ ବଞ୍ଚେଇ ପାରମା, ସୁଦୃଢ଼ କରିପାରମା, ବରକସିଆ କରିପାରମା। ତେଣୁକରି ସମସ୍ତଙ୍କୁ ମୁଇଁ ଗୁଟେ କଥା କହେମି, ଏଡ଼େ ସୁନ୍ଦର ସୁନ୍ଦର ପରଫର୍ମ କରୁଥିବା ଲୋକ। ଆଉ ସେ ଭାଇ କାଇଁ ଗଲେ, ଢୁଲିଆ ଭାଇ? ହଁ, ଆମର ଟୁନୁ ଭାଇ, ଟୁନୁ ଭାଇ ହଉଛେ young potential, a heavy amount of energy। ତ ସେଥିର୍ ଲାଗି ମୋର୍ ଭାଇକେ କହେମି, ଭଗବାନ ଆହୁରି ଆଶୀର୍ବାଦ କରନ୍ ତାଙ୍କୁ, ଆହୁରି ତାମାନେ ତାକତ ଦିଅନ୍, ସେ ବହୁତ ବରକସିଆ ହନ୍। ଆମର ପାଟିରେ ହ୍ୟାଣ୍ଡସମ୍ ଢୁଲିଆ। ହଁ, ଆଉ ଗୁଟେ କଥା ଯେ ଯେନ୍ତା ମକ୍ସିର ଆଜ୍ଞାକେ ବେଲେ, ତାମାନେ ସାରା ପଶ୍ଚିମ ଓଡ଼ିଶା ଜାନସି, ସେ ଭଳିଆ ଟୁନୁ ଭାଇକେ ବି ମୋର ଆଶୀର୍ବାଦ ରହେଲା ଯେ ନିହାତି ଭାବରେ ଆଉ ସାରା ଓଡ଼ିଶାବାସୀ ବହୁତ ଭଲ ପାଇବାର ଦେବେ। ଆଉ ଗୁଟେ ଦେଖିଲି ମୋର ଭାଇ କେସିଓ ବଜଉଥିଲେ, ଭାଇ ନାଁ ହଉଛେ ସଞ୍ଜୀବ। ସଞ୍ଜୀବ। ସଞ୍ଜୀବ ଭାଇ ସେ ବି ବହୁତ ବଢ଼ିଆ ତାମାନେ କେସିଓ ମାଷ୍ଟରଟେ। ମାନେ ତା ପ୍ଲେଇଂ ଦଣ୍ଡରେ କେନ୍ ଜାଗାରେ ବି ପ୍ଲେଇଂ କରବାଟା ନାଇଁ ଦେଖିତେ। ଆଉ ନିଶାନ ବାଲା ଭାଇ, ସେ ବି ସିଆଡ଼କେ ଅଛନ୍, ତାଙ୍କର ନାଁ ଜିତେଶ। ଜିତେଶ। ଜିତେଶ ବି ବହୁତ ବଢ଼ିଆ ଏନର୍ଜେଟିକ୍, ତାମାନେ ଫୋର୍ସ ଦେଇକରି ବଜଉଥିବା ନିଶାନ ବାଲାଟେ, ୟଙ୍ଗ। ତ ତାଙ୍କେ ବି ବହୁତ ବଢ଼ିଆ ଲାଗଲା। ଆର୍ ଆମର ବାଣୀ ନନୀ କେ ବାଣୀ ଯେତେବେଳେ ଫାଷ୍ଟ ବାହାରିଲେ ଏକା ସେ ମଞ୍ଚକେ ଦୁଲକେଇ ଦେଲେ, ଖେଲ କରିଦେଲେ। ଆମର ଗାଁ ଲୋକ ବହୁତ ଖୁସି, ମଜାକ ଆଉ ବହୁତ ଏନ୍ଜୟ କରିଛନ୍ ଆମର ଗାଁ। ଆଜ୍ଞା, ଆମର ଜଣ ଭଲ ଲାଗଲା ତ? ବହୁତ ଭଲ ଲାଗଲା। ଆଉ ଆମର ମୁଇଁ ମୋର୍ ଲାଇଫରେ କେତେ ଡଣ୍ ଦେଖିଥିମି, ତମେ ହିସାବ କର। ଆଜ୍ଞା। ବହୁତ ଡଣ୍ ଦେଖିଛି। ହେଲା। ଆର୍ ମକେ ମୁଇଁ ସବୁବେଳେ ଦେଖୁଥିସି ସୁର୍ କେତେ ପରଫେକ୍ଟ ଅଛନ୍ ଆର୍ ପରଫେକ୍ସନ୍ ଅଛନ୍। ହେଲା, କେତେ ନୋଟେସନ୍ ରେ ମାନେ ଗାଉଛନ୍। ମୁଇଁ ତାଙ୍କେ କହୁଥିଲି ଗୁଟେ, ସେ ଟିମ୍ବରଟା, ଯେନ୍ ବେଞ୍ଜୁ ଟିମ୍ବରଟା, ସେ ଟିମ୍ବର ନା ବଜାଲା ବେଲକେ ପୁରା ତାମାନେ ଆହୁରି ତାମାନେ ଗା ଗା ଭଳିଆ ଲାଗୁଥିଲା। ତମକେ କେନ୍ତା ଲାଗୁଥିଲା ମୁଇଁ ନାଇଁ ଜାନି, କିନ୍ତୁ ମକେ ହେନ୍ତା ହୃଦବୋଧ ହଉଥିଲା, ହେନ୍ତା ଟିମ୍ବରଟେ ପଡ଼ିଗଲା ବେଲେ ନାଇଁ କେଁ, ମୁଇଁ ପୁରା ଫିକି ହେଇଯିମି। ହଁ। ଯାହା ବି ହଉ। ଟ୍ରାଏ କର୍ମା। ଆହୁରି ତାମାନେ ନୂଆ ନୂଆ ଗୀତ, ଏବେ ତ ନୂଆ ନୂଆ ଟ୍ରେଣ୍ଡର ଗୀତ ମାନେ ସବୁ ଯାକ ଚାଲିଛେ। ଚାଲିଛେ। ଆଉ ଚାଲୁ, ଆହୁରି ଆମେ ଆଗକେ ବହୁତ କାମ କରବାର ଅଛେ, ବାକି ଅଛେ ସମୟ। ଆମକୁ ନାଇଁ ଭୁଲବ ଆଜ୍ଞା, ଟିକେ ଟିକେ। ନାଇଁ, ନାଇଁ। ଟିକେ ଟିକେ ସୋର କରୁଥିବ ଟିକେ ଟିକେ। ମୁଇଁ ତ ପହଲା ଆଜ୍ଞାଙ୍କର ଏକ୍ସିଆର ପହଲା ମୁଇଁ ବଜେଇଥିଲି, ହଁ। ଶିଖିଲା ଟାଇମରେ ଆଜ୍ଞା। ହଇ। ଆର୍ ଆଜ୍ଞା ଆଶୀର୍ବାଦ ଦେଇଥିଲେ, ତୁଇ ଆଗକେ ବହୁତ ଗତି କରବୁ ବୋଲି। ଆର୍ ଆପଣଙ୍କର ଆଶୀର୍ବାଦ ଅଛି। ନାଇଁ, ନାଇଁ, ନିହାତି, ନିହାତି ଭଲ ପାଇବାର ଅଛେ। ତ ସେଥିଲାଗି ମୋର ଦର୍ଶକ ବନ୍ଧୁ, ଆଜି ଆଉ ଭଲ ରାଧାଟେ ପାଇଛ, ଭଲ ବାଣୀଟେ ପାଇଛ, ଆଉ ଆମର ଭଲ ଦୂତୀଟେ ପାଇଛ, ହେଲା? ଆଜ୍ଞା ସାର୍। ଇମାନକେ ବାନ୍ଧି କରି ଟିକେ ରଖ। ଆପଣ ଟିକେ କହିଦଉନ ଆଜ୍ଞା ପିଲାମାନଙ୍କୁ, ଆର୍ ବାରେ ମୁଇଁ କହୁଛେ। ଏନ୍ତା ଅନୁଷ୍ଠାନଟେ ମିଲବାଟା ବହୁତ କଷ୍ଟ। କାଏଁଥିର୍ ଲାଗି ଦେଖନ୍, ଗୁଟେ ଜାଗାରେ ଗୁଟେ ଅନୁଷ୍ଠାନରେ ଦୂତୀ ଟିକେ ଭଲ୍ ନାଇଁ ଥାଏ, କି ବାଣୀ ଟିକେ ଭଲ୍ ନାଇଁ ଥାଏ, କୃଷ୍ଣ ଭଲ୍ ଥିବା, ରାଧା ଭଲ୍ ନାଇଁ ଥାଏ, ଏନ୍ତା ଆସେ। ଇନେ ସାମୂହିକ ହିସାବରେ ଯଦି ଦେଖମା ବେଲେ ସବକେ ସବ୍ ତାଙ୍କର ଲେଭେଲ ଥି ତାମାନେ ଯାହା ହିସାବରେ ସେ ଠିକ୍ ଅଛନ୍। ଠିକ୍ ଅଛନ୍, ବଢ଼ିଆ ଅଛନ୍। ଏଇଟା ହଉଛେ ମୋର୍ ସଜେଷ୍ଟ। ଆର୍ ରିଦମ ସେକ୍ସନ ଏକ ନମ୍ବର ହେଲା। ତେଣୁକରି ତମମାନେ ଟିକେ ଏନ୍ତା ଚାଲୁଥିବା ବେଲେ କାଣା କି ବହୁତ ନାଁ କମେଇ ହେବା, ବହୁତ ନାଁ କମେଇ ହେବା। ତ ସେଥିର୍ଲାଗି ଆଜ୍ଞା ମାନେ, ଆପଣମାନଙ୍କୁ ଏ ଭିଡିଓଟା କେନ୍ତା ଲାଗ୍ବା? ଯେ ଆପଣମାନେ ଭାବୁଥିବେ ଯେ ଗୀତ ପଦେ ଗାଇଲେ ଭଲ୍ ହେତା କାଁ ବୋଲିକରି। ସେଥିର୍ଲାଗି ଆଜ୍ଞା ଟିକେ ଖାଲି ଗୁନଗୁନେଇ ଦଉନ୍ ଟିକେ ସାର୍, ଟିକେ। ଆଉ ଦର୍ଶକ ବନ୍ଧୁ, ଆଜି ତ ଆଜ୍ଞାଙ୍କର ସାଙ୍ଗେ ଆମେ ଭେଟ୍ ପଡ଼ିଛୁଁ। ଆଉ ଆପଣମାନେ ବି ଚାହୁଁଥିବେ, ଭାବୁଥିବେ ବି ଯେ ଆଜ୍ଞାଙ୍କଠୁ କିଛି ତାଙ୍କର ଗୀତ ଟିକେ ଶୁଣମା, ତାଙ୍କର ଲେଖା, ତାଙ୍କଠୁ ଟିକେ ଶୁଣମା। ସାର୍, ଗାଇଦେବେ ଟିକେ। ଆରେ ଭାଙ୍ଗି ଦେଲୁ, ଭାଙ୍ଗି ଦେଲୁ ରେ ଧନ, ମୋର୍ ଭାବର୍ ବନ୍ଧନ। ଆରେ ହଜି ଗଲା, ହଜି ଗଲା ରେ ଧନ, ମୋର୍ ଆଖିର୍ ସପନ। ଆର୍ ଭାଙ୍ଗି ଦେଲୁ, ଭାଙ୍ଗି ଦେଲୁ ରେ ଧନ, ମୋର୍ ଭାବର୍ ବନ୍ଧନ। ହଜି ଗଲା, ହଜି ଗଲା ରେ ଧନ, ମୋର୍ ଆଖିର୍ ସପନ। ଛିଡ଼ି ଗଲା, ଛିଡ଼ି ଗଲା ରେ ଧନ, ମୋର୍ ମନର୍ ମିଲନ। ଫିଟି ଗଲା, ଫିଟି ଗଲା ରେ ଧନ, ମୋର୍ ବିହା ଲଗନ। ଚାଏଁ ଚାଏଁ ଭୋକ୍ ଯାଉଛେ ମୋର୍ ଉଡ଼ି, ଖଣ ଖଣ କରି କଲଜ ଭଣା ଯାଉଛେ ମୋର୍ ଛିଡ଼ି। ଚାଏଁ ଚାଏଁ ଭୋକ୍ ଯାଉଛେ ମୋର୍ ଉଡ଼ି, ଖଣ ଖଣ କରି କଲଜ ଭଣା ଯାଉଛେ ମୋର୍ ଛିଡ଼ି। ଆର୍ ଚାଏଁ ଚାଏଁ କରି ଯାଉଛେ ଉଡ଼ି ମୋର୍ ଜୀବନ। ଭାଙ୍ଗି ଦେଲୁ, ଭାଙ୍ଗି ଦେଲୁ ରେ ଭାବର୍ ବନ୍ଧନ। ମୋର୍ ଚଲା ବାଟକେ ତୁଇ ଚାଲି ଚୁଟା କଲୁ, ଛାନିରେ ଲଗାଲୁ ଜୁଏ ରେ ଧନ, ମୋର୍ ଠାନ ବସା ଗଲା ଜଲି। ମୋର୍ ଗଢ଼ା ମନ୍ଦିରକେ ଅଧା ଗଢ଼ା କଲୁ, ପିରତିର୍ ମହରା ଢାଲି ରେ ଧନ, ମୋର୍ ମନ୍ଦିର ଗଲା ଭୁସୁଲି। ଚାରି ଦିଗ ଲାଗୁଅଛେ ଅନ୍ଧାର ଅନ୍ଧାର, ଦୁକା ପାନି ଗରଜନେ ଲାଗୁଅଛେ ଡର। ଚାରି ଦିଗ ଲାଗୁଅଛେ ଅନ୍ଧାର ଅନ୍ଧାର, ଦୁକା ପାନି ଗରଜନେ ଲାଗୁଅଛେ ଡର। ଆର୍ ଘନ ଘନ ମାରେ ବିଜୁଲି ପୁଡ଼େ ଯୁବା ଯୌବନ। ଆରେ ଭାଙ୍ଗି ଦେଲୁ, ଭାଙ୍ଗି ଦେଲୁ ରେ ଭାବର ବନ୍ଧନ। Thank you. ନମସ୍କାର ଦର୍ଶକ ବନ୍ଧୁ, ପୁରା କାନି ପକାବାର। ତ ଆଜ୍ଞାଙ୍କର ଗୀତ ମାନେ ବି ଆମର ଡଁଡ଼ରେ ଗାଉଛୁଁ। ଇ ଗୀତ ପୁରା ଫେଭରାଇଟ୍ ଗୀତ ହେ। ଆମର ଡଁଡ଼ ପାର୍ଟିର। ଡଁଡ଼ ପାର୍ଟିର ରାଧା ବି ଗାଏସନ୍। ଆଉର୍ ଯାହା ବି ହଉ, ଆଜ୍ଞା ମନକେ ଆମେ ଆସିକିରି ଆଜି ବହୁତ ଖୁସି ଅନୁଭବ କଲୁ। ଆଉ କାଣା କହେମି ଆଜ୍ଞା, ଆଜ୍ଞାଙ୍କର ଆଶୀର୍ବାଦ ଟିକେ ଏନ୍ତା ଟିକେ ଦେଇଥିବେ ଆମକୁ। ହଁ। ଟିକେ ଟିକେ। ଟିକେ ଟିକେ ପକେଇଥିବେ। ଆଉ ଯାହା ବି ହଉ, ଆର୍ ଏତିକି କହି ରହୁଛୁ ଆଜ୍ଞା। ନମସ୍କାର। ନମସ୍କାର। ଏମା, ଗୀତ ଟିକେ ଦେ, ଗୀତ ଟିକେ। ଇଟା ଆମର୍ ସର୍ବେଶ୍ୱର ଆଜ୍ଞାଙ୍କର ଝିଅ ଇଟା। ଝିଅ। ସମସ୍ତେ ଆମେ ଇଟା ବୁଲି ଆଇଛୁ। ତାକର୍ ଘରକେ। ଆଜି ଘରକେ ନେଇକରି ଯିମୁ, ଦିଅ ତ ମତେ ଟିକେ। ଆସ। ଆଉ ସେ ଗୁଟେ କଳାକାରଟେ ହେବା ବୋଲି। ଆଉ ଆଜି ଆମେ ରାଧାକୃଷ୍ଣ ଠାନେ ପ୍ରାର୍ଥନା କରମୁ ଯେ ଆମର ଏଇ ଝିଅଟା ଆଜି ଏ ପଶ୍ଚିମ ଓଡ଼ିଶାରେ ତାର ଦିନକେ ବଡ଼ କଳାକାରଟେ ହଉ, ବୋଲ ଆନନ୍ଦେ କହ। ହରି ବୋଲ। ଆମର ଏଇ ଝିଅ ଆହୁରି ତାଙ୍କର ବାପା ଯେନ୍ତା ରୋଶନ ନାଁ କମେଇଛନ୍, ଆମର ଏଇ ଝିଅ ବି ହେନ୍ତା ନାଁ କମାବା ବଡ଼ ହେଇକରି, ବୋଲ ଆନନ୍ଦେ କହ। ହରି ବୋଲ। ଆଉ ଝିଅର ଦୁଃଖ ନେଇକି ରାଧାକୃଷ୍ଣ ତାହାକୁ ସୁଖ ଦଉ, ବୋଲ ଆନନ୍ଦେ କହ। ହରି ବୋଲ। ଆଉ ଏନ୍ତା ଝିଅଟେ, ସୁନ୍ଦରୀ ଝିଅଟେ ପାଇଛୁଁ, ଆମକୁ ଖୁସି ଲାଗୁଛେ, ବୋଲ ଆନନ୍ଦେ। ହରି ବୋଲ। ଖାଲି କଳାକାର ହେଲେ ନାଇଁ ହେଇପାରେ, ତାଙ୍କର ବାପା ଯେନ୍ତା ତାମାନେ ଗୁଟେ ଗଭର୍ଣ୍ଣମେଣ୍ଟ ସର୍ଭିସ ମ୍ୟାନ ଗୁଟେ, ଏନ୍ତା କଳାକେ ବି ନେଇକରି ତାମାନେ ଗୁଟେ ସର୍ଭିସ ମ୍ୟାନ ବି ତାମାନେ ଭଉଣୀ ହଉନ୍, ଆମର ଆଶୀର୍ବାଦ ତାମାନେ ସବୁବେଲେ। ଏ ମା, ଗୀତରେ ଗାଇଦେ ମା। ଏ ଗୀତରେ ଗାଇଦେ, ଗୀତ। ତାକେ ଜନମ ହେଲା ତା ମୁଇଁ ଲିକିରି ଝିକିରି ଗୀତ ଶୁନେଛା। ହଁ। ଏଇ ଜନମ ହେଲା ଦିନ, ବୋଲେ କେ। ଆଜ୍ଞା। ତାକେ ଲିକିରି ଝିକିରି ଆଉ ପଖାନ ଶୁନେଛା। ତାର ଆଉଟପୁଟ କାଣା ହଉଛେ। ଆପଣଙ୍କର ସବୁ ଗୀତରୁ କିନି ଆଜ୍ଞା, ବ୍ରାଣ୍ଡ ଯାହାକେ କୁହାଯାଏସି, ପଖାନ ଉପରେ। ପଖାନ ଉପରେ ଭାଇ। ହଁ। ଆର୍ ପଖାନ କିନି ସାରା ପଶ୍ଚିମ ଓଡ଼ିଶାକେ ବୁଢ଼ା ସୁନା ତାକେ ରଙ୍ଗବତୀ କରିଛେ। ହଁ। ଯେନ୍ତା ରେକର୍ଡ ଭାଙ୍ଗଲା ନା ପୁରା, ହେନ୍ତା। ଖାଲି ପଶ୍ଚିମ ଓଡ଼ିଶା ନାଇଁ, ପୁରା ଓଡ଼ିଶା। ବାହାରେ ବି। ବାହାରେ ବି ବୁଲି। ଆଉଟ ଅଫ ଷ୍ଟେଟରେ ବି ବଢ଼ିଆ ଚାଲିଛି। ପଖାନ ଉପରେ ଝରଣା ପାନି। ମୁଇଁ ଇନ୍ଦୋରରେ ପ୍ରୋଗ୍ରାମ କରୁଥିଲି ଭାଇ। ହଁ। ଇନ୍ଦୋରରେ। ହଁ। ଇନ୍ଦୋରରେ ପ୍ରୋଗ୍ରାମ କରୁଥିଲି। ଲାଇଭ କହୁଛୁ, ବନ୍ଦ କରିଦେ। ଦେଖୁନ୍, ଏଇଟା ଆମର୍ ଘରକେ ଆମେ ଆସିଥିନୁ, ସର୍ବେଶ୍ୱର ଭୈୟା ଆମର୍ ଘରକେ, ଅଲ୍ ଟିମ୍ ଆମର୍ ସବେ। ଆଉ ଆମେ ଏଇଟା ଯାଉଛୁଁ, ଏଇଟା ଆଜ୍ଞା ଆମକୁ ବିଦାୟ କରୁ। ପଟେଇ ନଉଛେ ଏଇଟା। ଆମକୁ ଏଇଟା ପଟେଇ ନେବେ ଆଜ୍ଞା। ଆଉ ଦେଖୁନ୍ ଏଇଟା। ସବୁଦିନ କଳାକାର ସଙ୍ଗତଟା ନାଇଁ ହୁଏ କି ନାଇଁ? ଆଜ୍ଞା। ହେଥିର୍ ଲାଗି ଟିକେ ଆଜ୍ଞା। ହଁ, ଏଇ, ଥବ। ଚାଲ, ଯାଉ। ଚାଲ, ଆଗେ ଟିକେ ଚାଲ। ଚାଲ। ହଁ, ତାର ମୁଡ଼ିକେ ଗାଜବୁ କାଏ? ତୁଇ ଅର୍ଗାନାଇଜର ହେବୁ। ଆମକୁ ତାକୁ ନା ଖାଲି ଆଜ୍ଞା। ନାଇଁ, ନାଇଁ। ବରୁଣ। Del house.